ମାସ ହେଲାନ ଦରମା ନାଇଁ ପାଇବାର୍ ଯେ ଆଇଛୁଁ ବୁଆ। ଛୁଆ ପିଲା ଭୁକେ ସୁସେ ସଭେ ମରିଗଲେନ। ନା ସ୍କୁଲ ପଢ଼େଇ ପାରୁଛୁଁ, ନା କାହିଁ ବଟେଇ ପାରୁଛୁଁ, କିଛୁ ନାଇଁ କରବାର୍। ବିହା ବରପନ ବି ବନ୍ଦ ହେଇଗଲାନ ଆମର୍। ହେନ୍ତା ଉଦଲିଆ ଭାଗ ବୋଲୁଛୁଁ, ଆର୍ କାଁ କରମୁ? ନੌକରି କରୁଛୁଁ, ଦରମା ନାଇଁ ପାଇବାର୍ 3 ମାସ ହେଲାନ। କାଁ ଏକ୍ଜିକ୍ୟୁଟିଭ ଅଫିସର ଗୁଟେକେ ଆନିକରି ଏମଏଲଏ ବସେଇ ଦେଇଛେ ଇଟା? କାଁ ଏକ୍ଜିକ୍ୟୁଟିଭ ଅଫିସର ଗୁଟେକେ ଆନିକରି ଏମଏଲଏ ବସେଇଛେ ଯେ ଇ ଚିତ ଆର୍ ଭାବରତୀର କଥା ଖାଲି ଶୁନୁଛେ? ସିପର ସିପରେର କଥା ନାଇଁ ଶୁନବା, ଚିତ ଆର୍ ଭାବରତୀର କଥା ଶୁନୁଛେ। ନା କଲେକ୍ଟର ବି ଦେଖୁଛେ, ନା ଏସପି ଦେଖୁଛେ, ନା ଏମଏଲଏ ଦେଖୁଛେ। କିହେ କିହେ ନାଇଁ ଦେଖବା। କେତେବେଲୁ ଇ ଆନ୍ଦୋଳନକେ ତମେ ଆସଲନ, କେତେବେଲୁ? ଆମେ ତ ଗଲା 1 ତାରିଖ ନୁ ଆଉଛୁଁ, ଆଜ୍ ଆଉଛ ତୁମେ ମାନେ। 1 ତାରିଖ ନୁ ଆଉଛୁଁ, ଦରମାର ଲାଗି ଖାଲି। ଖାଲି ତାରିଖ ଆର୍ ଡେଟ୍ ଦଉଛେ, ତାରିଖ ଆର୍ ଡେଟ୍। 3 ତାରିଖ ଦିନ ଦେଇଦେମି ଦରମା ବଏଲା ମତେ। ଷ୍ଟାଫ କିହେ ନାଇଁ ଅଛି, 3 ତାରିଖ ଦେଇଦେମି ବଏଲା। 3 ତାରିଖ ଦିନ ଆନୁ ବେଲେ, ଶନିବାର ଦିନ ଆନୁ ବେଲେ କହେଲା, 5 ତାରିଖ ଦିନେ ତୁମର ସୋମବାର ଦିନେ ଆକାଉଣ୍ଟ ମାନକେ ପଡ଼ିଯିବା ବଏଲା। ଇହାଦିନି ଆକାଉଣ୍ଟ ମାନକେ ଗନୁ ବେଲେ ବ୍ୟାଙ୍କ ବାଲେ କହୁଛନ୍, ଋଣ ଭର, ଋଣ। ବେଲେ କେନୁ ଆନିକରି ଭରମୁ? ସାବର ଥି ଭରମୁ କି ଆମର ଥି ଭରମୁ କହୁନ୍? ତ କେତେ ଟଙ୍କା ଦରମା ପାଉଥିଲେ, କେତେ ମାସ? 22,000 ଟଙ୍କା ଦରମା ପାଉଛୁ, ଆର୍ ଇଟା ତ 7,500 ଦରମା ପାଉଛେ। 3 ମାସ ତକ୍ ଯଦି 22,000 ଆର୍ 7,500 ନାଇଁ ପାଏମୁ ବେଲେ କେନ୍ତା କରି ଚଲମୁ କହ? କାଣା ଖାଇକରି କାମ କରି ଆଏମୁ? ଇ ଦୁହି ବେଲା ଡ୍ୟୁଟି କରମୁ, 3 ବଜେ ଆଇକରି ଝାଡୁ ମାରମୁ, ସକାଲର 4 ବଜେ ଆଇକରି ଝାଡୁ ମାରମୁ, ଆର୍ ଇମାନେ ଏସି ଥି ବସିଥିବେ। ଠିକ୍ ଅଛି। ଏସି ଥି ବଇଥିବେ, ଏସି ଥି। ଆର୍ ଆଏଲେ ଖାଲି ତାରିଖ ଆର୍ ଡେଟ୍, ଆର୍ ଅଲଗା କାମ କିଛୁ ନାଇଁ। ଏନ୍ତା ଏମଏଲଏ କେ ଜୁହାର, ଆର୍ ଏନ୍ତା ସାହେବ କେ ଜୁହାର, ଆର୍ ଏନ୍ତା କଲେକ୍ଟର କେ ବି ଜୁହାର। ସାବନ ନିଜେ ବି ଆସୁ, ଯେ ଆସୁ। ଏନ୍ତା 3-3 ମାସ ତକ୍ ଚଲୁଛୁ ଆମେ, ତାହାକୁ ପଚରାମୁ। ଆମେ ଦରମା ଲାଗି ଆଇଛୁଁ ଆଜ୍ଞା। ଆମର୍ ଏରିୟର ପଇସା ମାନେ ବହୁତ କିଛି ଅଛେ, 2016ର ଏରିୟର ଅଛେ ତାଲି, ଏବ୍ ତକ୍ ନୁହେଁ ଦେବାର୍। ଯେବେ କହେଲେ କହି ଆଇଲେ ସରକାର ଯେବେ ବଟାବା ତେବେ ଦେମୁ ବୋଲଛେ। ଭିତରିଆ ସାରି ଆମେ ଜାନୁଛୁଁ ଯେ ଯେ ପଇସା ଦଉଛେ ତାର୍ ଏରିୟର ପୁରା ପାଇ ସାରିଲେନ। ଖାଲି ଆମର୍ ହାତକେ ପ୍ରମାଣ ନାଇଁ ଆଇବାର୍ ବୋଲି ଆମେ ଦେଖେଇ ନାଇଁ ପାରବାର୍। ଭିତରିଆ କାମ, ଆମେ ପଢ଼ା ଲେଖା ନାଇଁ ନ, ଅନପଢ଼, ଜାଣା ବୋଇଲେ ବି ହଁ ବୋଲୁଛୁ। ଯେ କେନ୍ତା ଅସୁବିଧାରେ ରହୁଛନ୍ ଇହାନି ବର୍ତ୍ତମାନ? ଯେନ୍ତା ହେଇ ଚଲୁଛୁ ଆଜ୍ଞା, ଚାର୍ ନିଆ କନ୍ତର ଉଧାର କରି କରି ଚଲୁଛୁ, ସବୁବେଲେ ଦଉଥିବେ ଲୁକ। ପାଇଲେ ଖାଉଛୁ, ନା ପାଇଲେ କଲେ କଲେ ଅଛୁ। ତ ଦରମାର ଲାଗି ଯେନ୍ ଆଇନୁ ନ 1 ତାରିଖ ନୁ ଖାଲି ଡେଟ୍ ବାର, ଡେଟ୍ ବାର ଦଉଛେ। ଆର୍ ଆଜ୍ ଯେତେବେଲେ ଆସ୍ନୁ ଦେବାର୍ ଡେଟ୍ ଥିଲା, ସାହେବ ଆସି ନାଇଁ, ସେ ଫୋନରେ କହୁଛେ, ତୁମେ ଯାଣା କର, ମୁଇଁ ଦେଇ ନାଇଁ ପାରେ, ଆଉ 8 ଦିନ ଯିବ ବୋଲି। ତ କାଣା କରବ ବର୍ତ୍ତମାନ? ଆମେ ଆର୍ 8 ଦିନ ଜୁଗବାର ସହନ ଶକ୍ତି ନାଇଁ ନ। ଭୁକେ ମରମୁ ଆର୍ ଚାର୍ ନିଆ କନ୍ତର କେନୁ ଲାଖ କରମୁ, ହେନ୍ତେ ତ ଦରମା 2 ମାସର ଯେନ୍ ବଟାବା, ଲୋନ୍ କାଟିଦେବା। କିଛି ପାଉଁ ବି ନାଇଁ। ଆଜି ଯେନ୍ ଧାରଣାରେ ବସିଛ, କେତେ ବେଲ ଯାକ ବସିଥିବ? ଆମେ ଇଟା ପୁରା 5 ବଜେ ତକ୍ ବସ୍ମୁ, 5 ବଜେ ପରେ ଫେର୍ କାଏଲ୍ ଆଏମୁ, 11 ବଜେ ଫେର୍ ଧାରଣାରେ ବସ୍ମୁ। ବୋଇଲେ ଯେତେ ଦିନ ନା ମିଲବା ଦରମା? ହଁ। ଇଟା 7 ମାସ ହେଲାନ, ଇ ସାହେବ ଆଏଲା ଦିନୁ ଏନ୍ତା ହଉଛି। କୌଣସି ସାହେବ ଏନ୍ତା ନାଇଁ କରିଥାଇ। 2-2 ମାସର ଦଉଥିଲା ଯେ ହଁ, ମ୍ୟୁନିସିପାଲିଟି ଢିଲା ଅଛେ, କରୋନା। ହେନ୍ତା କହ। ହଁ, ଯେତେ ଦିନ ଦରମା ନାଇଁ ଦେବା, ସେତେ ଦିନ ଆମେ ଏଇ ଧାରଣାରେ ବସିଥିମୁ, ମ୍ୟୁନିସିପାଲିଟି ଖାପି କରି, ନିଜର ଡ୍ୟୁଟି କରି କରି।